ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ଜୁହାର, ସାନମାନକୁ ମୋର୍ ବହୁତ ସାରା ସ୍ନେହ, ଭଲ ପାଇବାର। ଆଉ ମୁଇଁ ସୁମି, ମୋର୍ ଚ୍ୟାନେଲ୍ ସୁମି ଫ୍ୟାମିଲି ଭ୍ଲଗ୍ ଆପଣମାନକୁ ବହୁତ ବହୁତ ସାରା ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର କୃପାରୁ ସମସ୍ତେ ଭଲସେ ଥିବେ। ଆଉ ଆମେ ବି ସମସ୍ତେ ଭଲସେ ଅଛୁଁ। ଆଜ୍ ଦିନ ହଉଛେ ଯେନ୍ଟା କି ମଗଶିର ମାସର ପହଲା ଗୁରୁବାର। ତ ଗୁରୁବାର ଦିନର ଲାଗି ବି ଆପଣମାନଙ୍କୁ ବହୁତ ସାରା, ଢେର ସାରା ଶୁଭକାମନା, ଶୁଭେଚ୍ଛା। ଆପଣମାନେ ବି ସମସ୍ତେ ଗୁରୁବାରକେ ଦିନକେ ଭଲ୍ କରି ପାଳନ କରୁନ୍ ଆଉ ଭଲ୍ କରି ପୂଜା ବିଧିରେ ପୂଜା କରୁନ୍। ମା ଲକ୍ଷ୍ମୀଙ୍କର କୃପା ସମସ୍ତଙ୍କର ଉପରେ ଥାଉ। ମୁଇଁ ଏତ୍କି କହେମି, ମା ଲକ୍ଷ୍ମୀ ସମସ୍ତଙ୍କୁ ଦୟା କରୁନ୍, କୃପା କରୁନ୍, ସମସ୍ତଙ୍କର ଘରେ ଧନ ଜନ, ଯେନ୍ଟା ପୁତ୍ର ସବୁ କହେସନ୍ ନାଇଁ କେଁ, ସବୁ ଜିନିଷ୍ ଆପଣମାନଙ୍କୁ ଦଉନ୍। ଆଉ ବେଶୀ କିଛି ଅଧିକା ନାଇଁ ହେଲେ ବି ଯେତ୍କି ଆପଣମାନଙ୍କର ସମସ୍ତଙ୍କର, ଆମର୍ ମାନଙ୍କର ଚଲବାର୍ ଦରକାର୍, ହେତ୍କି ହେଲେ ମା ଲକ୍ଷ୍ମୀ ସମସ୍ତଙ୍କୁ ଦଉନ୍, ଯେନ୍ଟା କି ସମସ୍ତେ ପୁରା ଭଲସେ ହସ ଖୁସିରେ ଚଲି ପାରବେ, ସମସ୍ତଙ୍କର ଦିନଟା ଭଲସେ କଟବା, କାହାରି କେନ୍ସି ଜିନିଷ୍ ଅଭାବ୍ ନାଇଁ ହଉ। ତ ଆପଣମାନେ ବି ଭଲସେ ପୂଜା ପାଠଟା କରୁନ୍ ଯେ ମା ଲକ୍ଷ୍ମୀ ଆପଣମାନଙ୍କୁ ବି ସମସ୍ତଙ୍କର ଉପରେ ଦୟା କରବେ। ଆଉ ହେତ୍କି କରବେ ବୋଲିକରି ମୁଇଁ ମା ଲକ୍ଷ୍ମୀଙ୍କୁ ପୁରା ମୁଇଁ ହେତ୍କି ପ୍ରଣାମ କରୁଛେଁ ମୋର୍। ଆଉ ଆମେ ବି ଉଠଲୁନ ଯେନ୍ଟା କି 4 ବଜେନୁ। ଗଧା ବୁଡ଼ା ସରିକରି ମୁଇଁ ଇହାଦେ ଇଟା ଗଧା ବୁଡ଼ା ସରିକରି ଫ୍ରେଶ୍ ହେଇ ସାରିଲିନ ବି, ସବୁ ମଖା ଘଷା ମୋର୍ ସବୁ ସରଲାନ। ଆଉ ବାବୁ ବି ଉଠିଥିଲା ଯେନ୍ଟା କି 4 ବଜେରୁ, ସେ ଫେର୍ ଅଧା ଘଣ୍ଟା, 45 ମିନିଟ୍ ଖଣ୍ଡେ ଚେଁତଲା, ମୋବାଇଲ୍ ଟିକେ ଦେଖଲା, ମୋର୍ ସାଙ୍ଗେ ମଜା ମସ୍ତି ଟିକେ କଲା, ଫେର୍ ଶୁଇ ପଡ଼ଲା। ତ ଗଧା ବୁଡ଼ା ସରିକରି ଇହାଦେ କିନି ଟାଇମ୍ ହଉଛେ 5 ବଜଲାନ ମୋର୍। ଆଉ ମୁଇଁ ଇହାଦେ ବାଲ୍ ବି ମୋର୍ ପୁରା ବହୁତ୍ ଉଦା ହେଇଛେ, ଟିକେ ଶୁଖେଇ ଦେମି। ଆଉ ବେଶୀ ଉଦା ହେଇଥିଲେ, ସେପ୍ ସେପ୍ କରୁଥିଲେ ବାଲ୍ଟା ଭଲ୍ ନାଇଁ ଲାଗେ। ତାର୍ପରେ ଯେନ୍ଟା ବି ଅଛେ ରନ୍ଧା ବଢ଼ା, ପୂଜା ପାଠ ସବୁ କର୍ମା ଭଲସେ। ତ ଆପଣମାନଙ୍କର ସାଙ୍ଗେ ମୁଇଁ ସବୁ ସେୟାର କର୍ମି। ଆଉ ମୁଇଁ ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ବହୁତ ବହୁତ ଭଲ୍ ଲାଗ୍ବା। ତ ଭିଡ଼ିଓ ଦେଖବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆପଣମାନେ। ଆମେ କେନ୍ତା କରି କରି ମାନସୁଁ ମଗଶିର ମାସର୍ ଗୁରୁବାରଟା ସବୁବେଲେ କରସୁଁ, ତ ସେ କଥା ଆପଣମାନେ ସବୁ ଜାନିପାରବେ, କେନ୍ତା କରି ଆମେ ପୂଜା ପାଠ କରସୁଁ, ଯାହା ବି କରସୁଁ କିଛି। ତ ଠିକ୍ ଅଛେ, ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ପ୍ଲିଜ୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ଟିକେ କରିନେବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିନେବେ, ଲାଇକ୍ ଟେ ବି କରବେ। ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଫେର୍ ମୁଇଁ ଆପଣମାନକର୍ ସାଙ୍ଗେ ପରେ କଥା ହଉଛେଁ। ଆଉ ମୁଇଁ ଆମର୍ କ୍ୱାର୍ଟର୍ରେ ନାଇକେ ହୋମ୍ ଥିଏଟର୍, ଗଧା ପଧା ସରଲା କି ମୁଇଁ ହେତେ ବେଲୁନ ଲକ୍ଷ୍ମୀ ପୁରାଣ ଏଟା ଲଗେଇ ନେଲି ଶୁନବାର୍ ଲାଗି। ଭଲ୍ ଲାଗ୍ସି ଏନ୍ତା ଗୁରୁବାରେ କିନି ମୋର୍ ଲକ୍ଷ୍ମୀ ପୁରାଣ ଶୁନବାର୍ ଲାଗି। ଆଉ ଇନ ବାଲ୍ଟା ନାଇକେ ମୋର୍ ପୁରା ଏନ୍ତା ଉଦା, ପୁରା ମୁଡ଼୍ କାନ୍ ଟିକେ ଧୁଇଥିବେ ବେଲେ କିନି ବେଶୀ ପୁରା ସର୍ ସର୍ ବାଗି ଲାଗୁଥିସି, ଭଲ୍ ନାଇଁ ଲାଗେ। ତ ମୁଇଁ କିନି ଥଣ୍ଡା ବି ନାଇଁ ଭେଦେ ବଇନି, ଆଉ ଅନ୍ଧାରୁ ପୁରା 4 ବଜେନୁ ଗାଧବ। ତ ହେଥିର୍ ଲାଗି ମୁଇଁ ଡ୍ରାଏ ମେସିନ୍ରେ ବାଲ୍ ଟିକେ ଶୁଖେଇ ନେସି ବଇନି। ଆଉ ବାଲ୍ଟା ବେଶୀ ଉଦା ଥିଲେ କିନି ଲୁକ୍ ବି ଭଲ୍ ନାଇଁ ଲାଗୁଥାଏ ଥଣ୍ଡା ମାସେ। ତ ବାଲ୍ ଟିକେ ଶୁଖେଇ ନେଲେ କିନି ଭଲ୍ ଲାଗ୍ବା। ତାର୍ପରେ ରନ୍ଧା ବଢ଼ା ଯାହା ବି ଅଛେ କାମ୍ କବାର୍ ସବୁ, ପୂଜା ପାଠ କର୍ମା ସବୁ। ତାର୍ପରେ ମୁଇଁ ଇଟା ରନ୍ଧା ଘରକେ ପଲେଇ ଆସ୍ଲି, ଯେନ୍ଟା କି କାଏଲ୍ କାତ ପୁରା ଘର୍ ଦୁଆର୍ ପୁରା ସାଫ୍ ରାଫ୍ ସବୁ କରା ହେଇଥିଲା। ଆଉ ହେନ୍ତି ସବୁ ଗୁରୁବାର୍ ଆମେ କରସୁଁ। ବାକି ଇଟା କିନି ଫେର୍ ସବୁ ସାମାନ୍ ପତର୍ ମୁଇଁ ଯେନ୍ଟା କି ଯେନ ରଖବାର୍ କଥା, ଗ୍ୟାସ୍ର ଷ୍ଟାଣ୍ଡ ମାନେ ସବୁ ଯାହା କିଛି ମୋର୍ ସାମାନ୍ ପତର୍ ଅଧେ କାଏଲ୍ ମୁଇଁ ଖୁରିକିନା ରଖିଥିଲି। ଆଉ ଅଧା ମୋର୍ ଡାଲାନ ପୁରା ଡାଲି ଅଛେ ଯେନ୍ଟା କି ସେଟା ସୁସ୍ତା ସୁସ୍ତା କରି ମୁଇଁ ରଖ୍ମି ନ। ଆଉ ରନ୍ଧା ବଢ଼ା କରବାର୍ ଲାଗି ମୁଇଁ ଯେନ୍ ଯେନ୍ଟା ଦରକାର୍ ଦୁଇ ଚାରିଟା ଜିନିଷ୍, ପହେଲା ପହେଲା ମୁଇଁ ବାହାର୍ କରି ନେଉଛେଁ। ଆଉ ଇନ କିନି ମୁଇଁ ପ୍ରେସର୍ରେ ଫାର୍ଷ୍ଟରୁ ଆଲୁ ସିଝଉଛେଁ, ଯେନ୍ଟା କି ମୁଇଁ ନାସ୍ତାର୍ ଲାଗି ବନାମି ଆଲୁ ଆଉ ମଟର୍ ଚନା, ଯେନ୍ଟା କଞ୍ଚା ମଟର୍ ଚନା ତରକାରୀ। ଆଉ ଏଇଟା କିନି ସାନ୍ ଛୁଆ ଦେଖୁନ୍, ସେ ବି 4 ବଜେନୁ ଉଠିଥିଲାନ। ଆଉ କିନି ଏଇଟା ତ ଇହାଦେ ଟାଇମ୍ 5 ବଜଲାନ, 5, 5:15 ହେନ୍ତା ହେଲାନ। ସେ କିନି ଜାଣା ବର୍ଗିବ ସେ କାମ୍ କରୁଛେ, ଆଉ ପଛେ ପଛେ ଲାଗିଛେନ ସମସ୍ତଙ୍କର୍। ତ ତାହାକେ ଗୁଟେ ଗୁଟେ କାମ୍ ବର୍ଗୁଥିସି, ନାନୀ ବି କାଁ କାଣା ବର୍ଗୁଥିସନ୍, ସେ ଇଆଡ଼୍ ସିଆଡ଼୍ କାମ୍ ଗୁଟେ ଗୁଟେ କରୁଥିବା। ଆଉ ଇନ କିନି ମୁଇଁ ବାଲ୍ଟିନ୍ଟେ ନ କିନି, 2-3 ଦିନ୍ ହେଲାନ ଯେନ୍ଟା କି ସାମାନ୍ ପତର୍, ରାସନ୍ ସାମାନ୍ ଆନିଥିଲି, ସବୁ ମୁଇଁ ଗୁରୁବାର୍ ଲାଗି ଅଲଗା ଗୁଟେ ବାଲ୍ଟିନ୍ଟେ ନ ରଖିଦେଇଥିଲି। ଆଉ ଅଲଗା ଏନ୍ତା ରଖିନେଲେ କିନି କେନ୍ସି ଜିନିଷ୍ ଛିଆ ଛୁଇ ନାଇଁ ହୁଏ। ବାଲ୍ଟିନ୍ଟା କିନି ବାହାର୍ କରିକରି ସବୁ ସାମାନ୍, ଡାଇରେକ୍ଟ ସବୁ ସାମାନ୍ ବାହାର୍ କରିକରି ରନ୍ଧା ବଢ଼ା କରବ, ଫେର୍ ଭରି ଭୁରା କରି ରଖିଦିଅ ପୂଜାର ଲାଗି ଯେନ୍ଟା ଅଲଗା ସାମାନ୍ ମଗେଇଥିଲି। ବାକି ଘରଟା ବି ଯେନ୍ଟା ନାଇଁ କେଁ ମୋର୍ ପ୍ୟାକେଟ୍ ମାନେ କେତେ ଅଛେ, ଆଉ ଗୁଟେ ବାଲ୍ଟିନ୍ଟେ ନ ମୁଇଁ ଯେନ୍ ରଖ୍ସି, ସେଟା ବି କରିଥିଲେ ହେଇଥିତା, ବାକି ମୁଇଁ ଏଥିର୍ ଲାଗି ଫେର୍ ଅଲଗା ଆନି କରିଥିଲି ସାମାନ୍ ପତର୍। ଆଉ ବେଲାକେ ମୁଇଁ ରାନ୍ଧ୍ମି ମଟର୍ ଚନା ଆଲୁ ତରକାରୀ, ଯେନ୍ଟା କି ଭୋଗ୍ ଲାଗ୍ବାର୍ ଲାଗି ବି କର୍ମି ସେଟା। ତ କିନି ମୁଇଁ ଇହାଦେ ମଟର୍ ଚନା ହେତି ବୁତରେଇ ଦେଲି। ତ ଏତ୍କି ବେଲେ ନ ବୁତରାଲେ ବେଲା ତକର୍ ଆରାମସେ ବୁତରି ଯିବା। ଆଉ ତାର୍ ପରେ ମୁଇଁ ମସଲା ଟିକେ ପହେଲା ପିସି ଦେଉଛେଁ, ଜିରା, ଅଦା ଆଉ ଶୁଖା ମିର୍ଚା। ଆଉ କେତେ ଅନ୍ଧାର୍ ହେଇଛେ ଦେଖୁନ୍, ଗ୍ଲାସ୍ ନୁ ଝରକା ଆଡ଼ୁ ଦିଶୁଛେ। ମୁଇଁ ଝରକାଟା ବାକି ଖୁଲି ଦେଇଛେଁ, ପୁରା ଅନ୍ଧାର୍ ବାକି ଦିଶୁଛେ। ଆଉ ଏଟା କିନି ଚନାକେ ମୁଇଁ ଫାର୍ଷ୍ଟରୁ ମୁଚଲି ଦେସି, ଯେନ୍ଟା କି ଚନା ନିଛି ନେଲେ କିନି ଆଲୁ ଚନା ତରକାରୀ କରମି। ଆଉ ଇଆଡ଼େ ମୁଇଁ ଆଲୁଟା ସିଝଉଛେ। ଆଉ ଏଟା ନାସ୍ତାର୍ ଲାଗି ବନାମି ମୁଇଁ ପୁରୀ ଆଉ ଆଲୁ ଚନା ତରକାରୀ। ଆଉ ଇନ କିନି ଫଲମୂଲ୍ ମୋର୍ ଫ୍ରିଜରେ ଯେନ୍ଟା ବି ରଖିଥିଲି ରାନ୍ଧବାର୍ ଲାଗି, ସବୁ ବାହାର୍ କରି ଦେଉଛେଁ ଗୁରୁବାରର୍ ଲାଗି। ତ ସବୁକେ ପହେଲା ରଖିନେସି। ଆଉ ଆଜିର୍କା କିନି ଘରେ ଟିକେ ସାମାନ୍ ପତର୍ ଯେନ୍ତା ହେଲେ ବି ଗୁରୁବାର୍ ଦିନ କିନି ସାମାନ୍ ପତର୍ ଇଆଡ଼୍ ସିଆଡ଼୍ ଟିକେ ହେସି। ଆଉ ଦେଖୁନ୍, ଇଟା ମାନେ କିନି ଏକ୍ସଟ୍ରା ଦେଖୁନ୍, ସେଥିର୍ ଲାଗି ଖାଲି ଗୁରୁବାରର୍ ଲାଗି, ଅଲୁଆରର୍ ଲାଗି କିନି ଚିଆ ଟୁଆ ନାଇଁ ହେଇଥିବା କିଛି ନା। ଫଲମୂଲ୍ରେ ତ ଯେନ୍ଟା କି ଫ୍ରିଜରେ ଆମେ ରଖ୍ସୁଁ ଫଲମୂଲ୍, କେବେ ଚିଆ ଟୁଆ ନାଇଁ ହୁଏ। ମୁଇଁ ତ ଅଏଁସା କେବେ ନାଇଁ ରଖେଁ ଫ୍ରିଜରେ। ଆଉ ସବୁ ସାଫ୍ ସୁତରା କରିକି ରଖ୍ସି ସବୁବେଲେ। ଆଉ ତାର୍ପରେ ଦେଖୁନ୍, ଇଟା ପୂଜା ପୂଜି, ତାର୍ ମାନେ ଯେନ୍ତା ପୂଜା କରବାର୍ କଥା ମା ହେନ୍ତା ପୂଜା କରିଥିଲେନ। ଆଉ ଇଟା ମୁଇଁ ମହାପ୍ରଭୁଙ୍କର୍ ନ ପହେଲା ଫୁଲ୍ ଚଘେଇ ନଉଛେଁ। ତାର୍ପରେ ମହାପ୍ରଭୁ ନ ଚଘେଇ ସାରିଲେ ମା ଲକ୍ଷ୍ମୀ ନ ବି ଚଘେଇ ଚୁଘା ନେମା। ଆଉ ମା ଯେନ୍ଟା କି ଚାଉଲ୍ ଫୁଲ୍ କରି କରି, ସବୁ ଚଘେଇ କରି କିନି ଭୋଗ୍ ଇଟା ଲଗାଲିନ। ଆଉ ଇହାଦେ ଯେନ୍ଟା କି ଆଲତି ହେବା। ଇନ ତିନି ଲୋକ ଅଛୁଁ ଆଉ ଆସିଛୁଁ ଇଟା। ତ ଇନ କିନି ତିନ୍ ଠାନେ ଭୋଗ୍ ଲାଗିଛେ ଦେଖୁନ୍। ପହେଲା ଯେନ୍ଟା କି ପୁରା ବାଟେ ବାଟେ ଅଛେ ଛୋଟ୍ଟେ ଗିନାନ, ସେଟା ଚକଟା ଭୋଗ। ଆଉ ବାଲ୍ ଭୋଗ୍ ଯେନ୍ କହେସନ୍ ଇଆଡ଼େ ଏନ ଅଛେ ଗଣେଶଙ୍କର୍ ନ ହେଟା। ତ ତାର୍ପରେ ଏଇଟା ଗୁଟା ଗୁଟା ଫଲ୍ ଅର୍ପଣ କରାହେଇଛେ। ତ ତିନିଟା ଠାନେ ଭୋଗ୍ ଲଗାହେଇଛେ। ଆଉ ଏଇଟା କିନି ମୂଲା ଆରୁ କିନି କୁସିର୍ରେ ଧାନ୍ର ଖଟ୍ଲି ଯେନ୍ଟା କି 2 ନମ୍ବର୍ ତଲେ ବସିଛେ, ସେ ଖଟ୍ଲିଟା ସଜା ହେଇଛେ। ଉପରେ ମା ଲକ୍ଷ୍ମୀ ବସିଛନ୍। ଆଉ ଇନୁ ଆମେ ଆରତିର ରେଡି କରୁଛୁଁ, ଯେନ୍ଟା କି ଆରତି ଦିଆହେବା। କର୍ପୂରଗୌରଂ ଅବତାରସାରଂ ସଂସାରସାରଂ ଭୁଜଗେନ୍ଦ୍ରହାରଂ ସଦା ବସନ୍ତଂ ହୃଦୟାରବିନ୍ଦେ ଭବଂ ଭବାନୀ ଶାସ୍ତ୍ରଂ ନମାମି, ଭବଂ ଭବାନୀ ଶାସ୍ତ୍ରଂ ନମାମି, ଭବଂ ଭବାନୀ ଶାସ୍ତ୍ରଂ ନମାମି। ଜୟ ମା କମଳା, ମା ଗୋ କମଳିନୀ। କରିବେ ଗୋ ଦୟା ତୁମ ପାଦ ତଳେ କରୁଥିବି ପୂଜା। ଜୟ ମା କମଳା, ମା ଗୋ କମଳିନୀ, କର ମା ଗୋ ଗଳା ବେଳେ ବିଜେ କର ଜନନୀ। ଜୟ ମା କମଳା, ମା ଗୋ କମଳିନୀ, ବଡ଼ ଘର ଠାକୁରାଣୀ, ବିଛୁପାଟ ରାଣୀ, ପୟରେ ଅଳତା ରଙ୍ଗ ମା ଗୋ ଓଡ଼ିଆଣୀ, ମଥାରେ କେତକୀ ପାନ ମୁକୁତାର ଜାରି, ତୋ ପରି ମାତା ଥିଲେ ଜୀବନ ସଙ୍ଖାଳି, କରୁଣା କରିବୁ ମତେ ଏତିକିରେ ଦଇନି। ଜୟ ମା କମଳା କମଳିନୀ। ପ୍ରଥମେ ମହାଲକ୍ଷ୍ମୀ, ଦ୍ୱିତୀୟେ କମଳା, ତୃତୀୟେ ପଦ୍ମା, ଚତୁର୍ଥେ ହରିପ୍ରିୟା, ପଞ୍ଚମେ ଦାରିଦ୍ର୍ୟଭଞ୍ଜିନୀ, ଷଷ୍ଠେ ଗୋମତିନୀ, ସପ୍ତମେ ଗୟବାହିନୀ, ଅଷ୍ଟମେ ଚଞ୍ଚଳା, ନବମେ ଜାନକୀ, ଦଶମେ ରୁକ୍ମିଣୀ। ତ ଇନୁ ଆରତି ଦେବାର୍ ସରଲା ଆମର୍। ତାର୍ ପରେ ତିନ୍ହି ଲୋକ ଫିର୍ ଫୁଲ୍ ଫୁଲା ଚଘାମୁ। ତାର୍ ପରେ ଯେନ୍ଟା କି ଆମର୍ ଧୂପ୍ ଦେବାର୍ ଅଛେ, ଧୂପ୍ଟା ଦେମା। ତାର୍ ପରେ ଆମର୍ ଯେ ଯେନ୍ଟା କି ଇହାଦେର୍ ପୂଜା ସରଲା, ଆଉ ପଛେ ଆମେ ଲଗାମା ଭାତ୍ ଭୋଗ୍। ଆଉ ମୁଇଁ ଭାତ୍ ଭୋଗ୍ ଲଗାଲା ବେଲେ ବି ଆପଣମାନଙ୍କୁ ଦେଖାମି। ଆଉ ଗୁରୁବାର୍ ଦିନ କିନି ଯେତ୍କି ଫୁଲ୍ ହେଲେ ବି ନାଇଁ ହେବାର୍। ଆଉ ସବୁ ପୂଜା ସବୁଆଡ଼େ କଲା ବେଲେ ପୂଜା ପୂଜି କିନି ବହୁତ୍ଟେ ପୁରା ଫୁଲ୍ ଲାଗ୍ସି। ଆଉ ଇହାଦେ ଫୁଲ୍ ମାନେ ବେଶୀ ମିଲବାର୍ ନାଇଁ, କମ୍ କମ୍ ମିଲୁଛେ। କେନ୍ ଗଛ୍ ମାନଙ୍କୁ ବେଶୀ ନାଇଁ ଫୁଟବାର୍ ଇହାଦେ ଥଣ୍ଡାର୍ ଲାଗି। ତ ଆମେ ଫିର୍ ଅନି କରସୁଁ ଜଣେକେ, ଆଉ କିନି 2-3 ଦିନୁ ଫୁଲ୍ ମାନେ ଖଞ୍ଜିକି ରଖିଥିଲୁ, ଯେନ୍ଟା କି ନାଇଁ ହେଲେ ତ ନାଇଁ ହୁଏ ବିଲକୁଲ୍। ଆମର୍ ପୂଜାଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ କରି କରି ବତାବାର୍ଟା ବିଲକୁଲ୍ ବି ନାଇଁ ଭୁଲବେ। ଆଉ ଦେଖୁନ୍, ଇନ କିନି ପୂଜା ପାଠ୍ ସବୁ ସରଲା, ତାର୍ ପରେ ଲକ୍ଷ୍ମୀ ପୁରାଣ ମା ଯେନ୍ଟା କି ପଢୁଛନ୍, ଆଉ ଆମର୍ ରନ୍ଧା ବଢ଼ା ମାନେ ଅଧା ଅଧା ହେଇଛେ। ଯାଉଁ ରନ୍ଧା ବଢ଼ା ସବୁ କରିଦେମା। ଇଆଡ଼େ ବହି ଗୀତ୍ ଗାଇଲା ବେଲେ କିନି, ରନ୍ଧା ବଢ଼ା ବି ସରି ଯାଇଥିବା ନ, ଯେନ୍ଟା କି ଭୋଗ୍ ବି ଲଗାମା ତାର୍ ପରେ। ଆଉ କିନି ବହୁତ ଜଲ୍ଦି ଆମର୍ ରନ୍ଧା ସରି ଯାଏସି। 9 ବଜେକେ ଆମର୍ ରନ୍ଧା ରୁନ୍ଧି ସରି ଯାଇଥିସି ନ, 9:30, 10 ବଜେ ଭିତରେ ଆମର୍ ଯେନ୍ଟା କି ଭାତ୍ ଭୋଗ୍ ବି ଲାଗି ଯାଇଥିସି ନ। ଆଉ ମୁଇଁ ଆପଣମାନଙ୍କୁ ଦେଖେଇ ନଉଛେଁ, ଆମର୍ ମହାପ୍ରଭୁ ଘରୁ ଯେନ୍ଟା କି ଝୁଣ୍ଟି କଟା ହେଇଛେ, ଭଣ୍ଟା ତକର୍ କେନ୍ତା ଆମେ ଝୁଣ୍ଟି କାଟିଛୁଁ। ତ ଦେଖୁନ୍, ଆଉ ଇନ କିନି ଟିକେ ଟିକେ ମେଟଲା ମେଟଲା ବି ନାଇଁ ହେଇଛେ କେଁ। ଇଟା ସବୁ ଝୁଣ୍ଟି କାଟ୍ଲା ବେଲେ କିନି ସାନ୍ ଛୁଆ ଆସିକରି ସବୁ ଟିକେ ଟିକେ କେନ୍ଟା ଗୁଡ଼େ ଟିକେ, କେନ୍ଟା ହାତେ ଟିକେ ଘଷି ଦେଇଛେ। ତ ଟିକେ ଟିକେ କେନ୍ କେନ୍ଟା ହେନ୍ତା ଖଣ୍ଡିଆ ଖଣ୍ଡିଆ ବାଗିର୍ ହେଇଯାଇଛେ ଇଆଡ଼େ ସିଆଡ଼େ। ତ ଏନ୍ତା କରି କରି ଆମେ କିନି ମହାପ୍ରଭୁ ଘରନୁ, ଦେଖୁନ୍ ଆମର୍ ଝୁଣ୍ଟିଟା ଆପଣମାନଙ୍କୁ କେନ୍ତା ଲାଗୁଛେ ଯେ, ଯେନ୍ଟା କି କାଠ୍ ନେସୁଁ। ଆଉ କିନି ଇଟା କିନି ମା ଲକ୍ଷ୍ମୀ ବସାବାର ଆଗରୁ ଇ ଯେନ୍ ଫୁଲ୍ ଗୁଟେ ଗୁଟେ ନାଇଁ ଦିଆହେଇଛେ କେଁ, ସିନ୍ଦୁର ଟିକେ ଟିକେ ଲଗା ହେଇଛେ। ବସାବାର ଆଗରୁ କିନି ମୁଇଁ ବାଟେ ଯେନ୍ଟା କି କଲସ୍ଟେ ବସେଇଛେଁ। ଆଉ ସେନ କିନି ଇଟା ଦୀପ୍ ଗୁଟେ ବି ଜଲା ହେଇଥିଲା, ଆଉ ଗୁଟେ ଫେର୍ ଦୀପ୍ ଜଲା ହେଇଥିଲା, ଯେନ୍ଟା କି ଆଉ ଧୂପ୍ କାଠି ଏନ୍ତା କରି କରି ଦେଇକରି କିନି, ଆଉ ଦୁବ୍, ଫୁଲ୍, ଚାଉଲ୍ ଏନ୍ତା ସବୁନ ବରି କରି ଲକ୍ଷ୍ମୀଙ୍କୁ ଘରକେ ଡାକିଥିଲୁ। ତାର୍ ପରେ ପୂଜାଟା ଆରମ୍ଭ ହେଇଥିଲା। ଇଟା ଅନ୍ଧାରୁ ଅନ୍ଧାରୁ ନ ମୁଇଁ କରିଥିଲି। ତାର୍ ପରେ ପୂଜା ଷ୍ଟାର୍ଟିଂ, ଯେନ୍ଟା କି ଘରର୍ ପୂଜା ପାଠ୍ ଆମେ ଆରମ୍ଭ କଲୁ। ଫାର୍ଷ୍ଟରୁ ଏନ୍ତା କରିଥିଲୁ ଆଉ ମୁରୁଜଟେ ବି କଟା ହେଇଛେ। ତ ଆପଣମାନଙ୍କୁ ଆମର୍ ଝୁଣ୍ଟିଟା କେନ୍ତା ଲାଗ୍ଲା ଯେ ବତାବେ। ଏଇଟା କିନି ଯେନ୍ଟା କି ରନ୍ଧା ଘରେ ଭାତ୍ ହାଣ୍ଡିରେ ନ କଟା ହେଇଥିଲା ଆଉ ଟିକେ ହୁଲି ଗଲା ବି ହେଇଯାଇଥିଲା। ଆଉ ମୋର୍ ଏଇଟା ରନ୍ଧା ବଢ଼ା ଅଧା ଯେନ୍ଟା କି ହେଇଥିଲା, ମୁଇଁ ନ ରନ୍ଧା ବଢ଼ା କରୁଥିଲି ଆଉ ପୁଡ଼ି ବନଉଛେଁ ଇହାଦେ। ତ ଏଇଟା କିନି ଫଲ୍ ମୂଲ୍ କେତେ ଯେନ୍ଟା କି ମୁଇଁ ଭଜା ଭୁଜି, ଏନ୍ତା ଖିରି, ଭାତ୍, ଦାଏଲ୍ ହେନ୍ତା ସବୁ ହେଲାନ। ଖାଲି ତରକାରୀ ଟିକେ କରବାର୍ ଅଛେ, ପୁଡ଼ି ବନାବାର୍ ଅଛେ। ବାକି ସବୁ ମୁଇଁ ରାନ୍ଧି ରୁନ୍ଧା ସାଇଲିନ। ଆଉ ଦେଖୁନ୍, ଜଲ୍ଦି ଜଲ୍ଦି ବି ହେଇଯିବା ଏଇଟା। ଏଇଟା କେତେବେଲେ ଲାଗ୍ସି, ଘାଏକି ହେଇଯାଏସି। ଆଉ ମୁଇଁ ଯେନ୍ ଇ ଶାଢ଼ୀଟା ନାଇଁ ପିନ୍ଧିଛେଁ କେଁ, ହଳଦିଆ କଲର୍ ଶାଢ଼ୀଟା, ଇନୁ ସବୁଆଡ଼େ ପଦମ୍ ଫୁଲ୍ ଗୁଟେ ଗୁଟେ ପଡ଼ିଛେ ବି। ଆଉ ପାଟ୍ର କପଡ଼ା ଏ, ଯେନ୍ଟା କି ବହୁତ ସୁନ୍ଦର ଦିଶସି। ଆପଣମାନଙ୍କୁ ବି କେନ୍ତା ଲାଗ୍ଲା ଯେ ବତାବେ। ଆଉ ତାରପରେ ଦେଖୁନ୍, ରନ୍ଧା ବଢ଼ା ବି ଆମର୍ ସରଲା। ଆଉ ତାରପରେ ଏଇଟା ପହେଲାରୁ ତୁଲସୀ ଚଉରାରେ ଯେନ୍ଟା କି ଭୋଗ୍ ଲାଗୁଛେ, ପହେଲାରୁ ତୁଲସୀ ଚଉରାରେ ଭୋଗ୍ ଲାଗ୍ବା। ତାରପରେ ଆମେ, ଏଇଟା ପହେଲା ଲାଗିଛେ ଯେନ୍ଟା କି ବରା ଆଉ ଖିରି ଭୋଗ୍ ଲଗା ହେଇଛେ। ପହେଲାରୁ ଯେନ୍ଟା କି ଫାର୍ଷ୍ଟରୁ ଲଗା ହେଇ ସାରିଲାନ ସକାଳ ଟାନୁ ଯେନ୍ ଫଲ୍ ମୂଲ୍ ଯେନ୍ଟା କି ବାଲ୍ ଭୋଗ୍ ସେଟା ଲଗା ହେଇଥିଲା। ତାରପରେ ଖିରି ଆଉ ବରା ଭୋଗ୍ ଲଗା ହଉଛେ। ତାରପରେ ମୁଇଁ ଫେର୍ ଇନ ଭାତ୍ ଭୋଗ୍ ଲଗାମି। ଆଉ ମା ଫେର୍ ଭିତରେ ଲଗାବେ ଭୋଗ୍, ଯେନ୍ଟା କି ମହାପ୍ରଭୁଙ୍କର୍ ନ ଆଉ ଲକ୍ଷ୍ମୀ ନ। ତ ଇନ ଭାତ୍ ଭୋଗ୍ ଟିକେ ଲଗେଇନେମା। ଆଉ ମତେ କିନି କେନ୍ତା ଯେ ରାତି ସାରା ବିଲକୁଲ୍ ବି ଝୁମ୍ରା ନାଇଁ ଲାଗେ। ଆଉ ଗୁରୁବାର୍ ଦିନ ଏନ୍ତା କିନି ମଗଶିର୍ ମାସର୍ ଗୁରୁବାର୍ ଦିନ ବାକି ଠିକ୍ ସେ ଝୁମ୍ରା ନାଇଁ ଲାଗେ। ହେଲେ ବି କେନ୍ତା ହେଲା କିଜାନି, ସାରା ରାଏତ୍ କିନି ମୁଇଁ ବିଲକୁଲ୍ ବି ନାଇଁ ଶୁଇ। ଆଉ ଯେତେବେଲେ ମୁଇଁ ଶୁଇଗଲି କି ନାଇଁ କେଁ, ଅଧା ଘଣ୍ଟା ଘଣ୍ଟେ ଶୁଇଥିମି, ମୋର୍ ଭଉଣୀ ଫୋନ୍ କଲା ରାତି 11:30 ବଜେ। ମୁଇଁ କିନି ରାତିନୁ ଟିକେ ଜଲ୍ଦି ଖାଇକରି ଶୁଇଥିଲୁ, 4 ବଜେ ଉଠବାର୍ ପଡ଼୍ସି ବୋଲିକରି, ଘର୍ ଦୁଆର୍ ଫେର୍ ସଫା ରଫା କରବାର୍ ଥିସି। ତ ଜଲ୍ଦି ଖାଇକରି ଶୁଇମା ଯିମୁ ବଏଲୁ। ମୁଇଁ ଏନ୍ତା ଘଣ୍ଟେ ଖଣ୍ଡେ ଶୁଇଥିମି ବୋଲୁନ୍ ତ, ହେତ୍କି ବେଲନୁ ଦେଖୁନ୍ ତ 11:30 ବଜେନୁ ସକାଲ୍ ପୁଆ ତକର୍ ମୋର୍ ଏନ୍ତା କରି ମୋର୍ ତାର୍ ମାନେ ରାଏତ୍ଟା କଟିଗଲା ଯେ ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗୁଥାଇ ରାତି ସାରା। କେନ୍ତା ଲାଗୁଥିଲା ଯେ ମୁଇଁ ଜାନି ନାଇଁ ପାରୁଥାଇ। ଝୁମ୍ରା ନାଇଁ ଲାଗଲେ ତ ପୁରା ବଝା ପାଗଲ୍ ଲାଗିଯାଏସି, ଯେନ୍ଟା କି ପୁରା କିନି ମୁଡ଼୍ ଖରାପ୍ ହେଇଯାଏସି ଝୁମ୍ରା ନାଇଁ ଲାଗଲେ। ତ କାଁ କର୍ମା, କେନ୍ତା ହେଲା ଯେ କିଜାନି। ଆଉ ଗୁରୁବାର୍ ଦିନ ବାକି ଝୁମ୍ରା ନାଇଁ ଲାଗେ ଯେ ବେଶୀ ଟିକେ ହେଇଗଲା, ସାରା ରାଏତ୍ଟା ଝୁମ୍ରା ନାଇଁ ଲାଗ୍ଲା। ତ ଇନ ଦେଖୁନ୍, ମହାପ୍ରଭୁ ଘରେ ବି ଯେନ୍ଟା କି ପହେଲା ଜଗନ୍ନାଥ ନ ଭୋଗ୍ ଲଗେଇଦେଲେ, ତାରପରେ ଲକ୍ଷ୍ମୀଙ୍କର୍ ନ ଭୋଗ୍ ଲଗା ହଉଛେ। ଆଉ ମୁଇଁ ଆପଣମାନଙ୍କୁ କିନି ଭାତ୍ ତୁନ୍ ଯେନ୍ଟା କି ମୁଇଁ କାଁ କାଁଟା ରାନ୍ଧିଛେଁ ନା ଦେଖେଇ ଆପଣମାନଙ୍କୁ, କାଁ କରିକି ପ୍ରସାଦ୍ ଲଗାବାର୍ ଥିଲେ ଏନ୍ତା ଭାତ୍ ତୁନ୍ ଦେଖେଇ ନାଇଁ ହୁଏ, କାଁ କାଁଟା ରନ୍ଧା ହେଇଥିସି ଯେ। ପହେଲା ପ୍ରସାଦ୍ ଲଗେଇ ସାରିଲେ ଯାଇକରି ଆପଣମାନଙ୍କୁ ଦେଖେଇ ହେସି। ତ ଇନୁ ପ୍ରସାଦ୍ ଲଗାଲା ବେଲେ ଆପଣମାନେ ଦେଖିନଉନ୍, ଭାତ୍, ଦାଏଲ୍, ଖଟା, ଯେନ୍ଟା କି ଆମିଲ୍ ରାନ୍ଧିଛେଁ ବୋଲୁନ୍ ତ, ଖିରି, ତରକାରୀ, ଶାଗ୍, ପୁରୀ, ହେନ୍ତା କରିକରି କିନି ବରା ସବୁ ଜିନିଷ୍ କରାହେଇଥିଲା। ବାକି ପୁରୀଟା କିନି ଭୋଗ୍ ନାଇଁ ଲଗେଇନ ଲଗାଲା ବେଲେ। ଆଉ ବାକି ସବୁ ଯାହା ଯାହା କରାହେଇଥିଲା, ଭଜା ଭୁଜି ସବୁ ଜିନିଷ୍ ଭୋଗ୍ ଲଗା ହେଇଛେ। ଆଉ ସବୁଟା କରାହେଇଥିଲା, ଯେନ୍ ଯେନ୍ଟା କରାହେସି। ହ୍ୟାଲୋ ସାଙ୍ଗମାନେ, ଆଉ ଦେଖଲେ ଆପଣମାନେ ଆମର୍ ଯେନ୍ଟା କି ପୂଜା ଯେନ୍ତା ଯେନ୍ତା କଲୁ, ଆଉ ଯେତ୍କି ବି ହେଲା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କଲି। ଫିର୍ ନେକ୍ସଟ ପାଲି ଆଉ ଟିକେ ଅଲଗା କରି କରି ସେୟାର କରମି। ଅଲଗା ବେଲେ ଯେନ୍ ଯେନ୍ଟା ଦେଇଛେଁ କିନି ଅଲଗା କିଛି ଯେନ୍ ଯେନ୍ଟା ନାଇଁ ଦେଖି ସେ ଜିନିଷ୍ ଦେଖାବାର୍ ଲାଗି ଚେଷ୍ଟା କରମି। ଆଉ ଇହାଦେ ଟାଇମ୍ ତ ହେଲାନ 12:30, ବାକି ଖାନା ଖୁନି କିଛି ନାଇଁ ହେବାର୍ ତେଲ୍। ଆଉ ସେମାନେ ଆସ୍ଲେ ତ ଖାଏଲେ ତ ଇ ଲୋକ୍ ଖାଏମା। ତ ମୁଇଁ ଇଟା ବସିଛେଁ ଟିକେ, ଆଉ ମା ଲକ୍ଷ୍ମୀ ବି ଆମେ ଉଠେଇ ସାରଲୁନ। ତ ହେନ୍ତି ଆମର୍ ମହାଲକ୍ଷ୍ମୀଟା ଯେନ୍ ଜାଗାରେ ନାଇଁ କେଁ ଖଟ୍ଲିଟା ଥିସି, ସବୁଦିନ ବସିଥିସନ୍, ବାକି ଗୁରୁବାର୍ ଦିନେ ଟିକେ ସେ ଇଏ କରବାର୍ କଥା ବୋଲିକରି ଯେନ୍ଟା କି ଧାନ୍ର ଖଟ୍ଲି ଟିକେ ଖାଲି ଆମେ ଟିକେ ଖସରେଇ ଦେସୁଁ। ତ ହେତ୍କି ଏ, ମହାଲକ୍ଷ୍ମୀ ଖଟ୍ଲି ନାଇଁ ଖସରଉ, ଯେନ ଥିସନ୍ ସବୁଦିନ ହେନ ବସିଥିସନ୍।